ଆପଣମାନେ ଡାଲି ଖାଇସନ୍ ତ? ହେନ୍ତା ହେଲେ ତରକାରୀ ଜାଗାରେ ଆଜି ଡାଲ୍ ଫ୍ରାଏ ଘରେ ଘାଏ ବନେଇ ଦେଖୁନ୍, କେତେ ବଢ଼ିଆ ଟେଷ୍ଟ ଦେସି। କିଛିଟା ଜିନିଷ୍ ଏନ୍ତା ଥିସି କି ଯେନ ବେଶୀ ଜିନିଷ୍ ଦରକାର୍ ନାଇଁ ହୁଏ, କିନ୍ତୁ ଟେଷ୍ଟ ପୁରା ଗଜବ୍ ଆଏସି। ଘରେ ଥିବାର୍ ଦୁଇ ତିନିଟା ଜିନିଷ୍‌ରେ ଏତେ ସୁନ୍ଦର ଜିନିଷ୍ ଆଉ ଏତେ ଟେଷ୍ଟି ଖାନାଟେ ବନିଯାଏସି ଯେ ବିଶ୍ୱାସ କରି ନାଇଁ ହୁଏ। ଡାଲ୍ ଫ୍ରାଏ ବନାବାର୍ ଲାଗି ଡାଲିକେ ପହେଲା ଭଲସେ ଧୁଇକିରି କୁକର୍‌ରେ ନୁନ୍ ଆର୍ ହଲ୍ଦି ଟିକେ ଦେଇକିରି ଡାଲିକେ ଟିକେ ସିଝେଇ ଦେମା। ଡାଲିକେ ପୁରା ବେଶୀ ସିଝାବାର୍ ନାଇଁ ନ, ଜଷ୍ଟ ଟିକେ ଟିକେ ଦାନା ଦାନା ଥିଲେ ଭଲ୍ ଲାଗ୍ସି। ଆଉ ଇହାଦେ ଆଏସି ଡାଲ୍ ଫ୍ରାଏର ସବୁନୁ ଇମ୍ପୋର୍ଟାଣ୍ଟ ପାର୍ଟଟା। ପହେଲା କଢ଼େଇରେ ତେଲ୍ ନେଇକରି ତେଲ୍‌ରେ ଲେସୁନ୍ ଆଉ ପିଆଜ୍, ଅଦାକେ ଟିକେ ଭଲସେ ଫ୍ରାଏ କରିଦେମା। ତାର୍ ପରେ ଗୁଟେ ଟମାଟୋ ହେନ ଦେଇକରି ଭଲସେ ଫ୍ରାଏ କର। ଟମାଟୋ ଯେହେତୁ ଦେଇଛୁଁ, ସେନ ନୁନ୍ ଟିକେ ଆଉ ଟିକେ ଜିରା ଧନିଆ ପାଉଡର ଦେଇକରି ଭଲସେ କଷିଦେଲି। ତାର୍ ଉପରେ ଦେଇଦେଲି ସିଝେଇକିରି ରଖିଥିବାର ଡାଲି। ସବୁ ଜିନିଷ୍‌କେ ଆମକେ ହାଇ ଫ୍ଲେମ୍‌ରେ କରବାର୍ ଅଛେ। ହାଇ ଫ୍ଲେମ୍‌ରେ କଲେ ଯାଇ ତାର୍ ଫ୍ଲେଭରଟା ବଢ଼ିଆ ଆଏସି। ଡାଲ୍ ଫ୍ରାଏରେ ଆଉ ଗୁଟେ ମ୍ୟାଜିକ୍ ଟଚ୍‌ଟା ହଉଛେ, ତାର୍ ଉପରେ ଯେନ୍ ଟିକେ ଲେସୁନ୍‌ର ଫ୍ଲେଭର ଆଏବାର୍ ଲାଗି ଆଉ ଥରେ ତାହାକେ ପରଝି ଦେମି। ବାସ୍, ଇହାଦେ ରେଡି ହେଇଗଲା ଦେଖୁନ୍ ଗରମା ଗରମ ଡାଲ୍ ଫ୍ରାଏ। ବହୁତ ସୁନ୍ଦର ଦିଶୁଛେ ନାଇଁ? ଏନ୍ତା ଗରମ ଗରମ ଡାଲ୍ ଫ୍ରାଏ ସାଙ୍ଗେ ଯଦି ଗରମ ଭାତ୍ ହେଇଛେ, ଆଉ ତରକାରୀର କାଣା ଦରକାର ନାଇଁ? ତୁମର୍ ମାନଙ୍କର ଘରେ ଡାଲ୍ ଫ୍ରାଏ ଏନ୍ତା କରି ହେସି ତ କି ଅଲଗା ପ୍ରୋସେସ୍‌ରେ ହେସି? ଆଉ ଗୁଟେ କଥା, ତୁମେମାନେ ଡାଲ୍ ଫ୍ରାଏକେ ଭାତ୍ ସାଙ୍ଗେ ଖାଇଲେ ପସନ୍ଦ କରସ କି ରୁଟି ସାଙ୍ଗେ ଖାଇଲେ ବେଶୀ ପସନ୍ଦ କରସ ଯେ କମେଣ୍ଟରେ ନିଶ୍ଚୟ ଜଣାବ।